ହଁ। ଯେତେ ପିଇଲେ ବି କେନ୍ତା ନିଶା ନି ଲାଗବାର୍ ବୋ। ହେଁ? କାଁ କହିଲୁ? ଯେତେ ପିଇଲେ ବି କେନ୍ତା ନିଶା ନି ଲାଗବାର୍ ବୋ। ଛାଡ଼ ବୋ ଭାଇ, ଏତେ କେତେ ଦେଖିଛେ ଏନ୍ତା ପାଏନ୍ ମିଶାଲାର ମଦ। ଯାହା ବି କହ, ଯାହା ବି କହ ବୋ, ଆମର୍ କୁର୍ଲା ଛନୁଆ ଭାଟି ଏକ ନମ୍ବର ରେ ଭାଇ। ହଇ ବୋ। ଯଦି ମାରି ଦେଇଛୁ କିନି ଆଳ ମାଲ ଯଦି ଖୁରେ ଛନୁଆ। ହଁ। ବାଟେ ଯଦି ଚାଲି ଯାଉଥିବା କେନ୍ସି ଟୁକେଲ ଦିଶୁଥିବା ତୋର ଆଖି, ତୋର କନିଆ। ନାଇଁ ବୋ, ମୋର୍ କନିଆର କଥା ନି ଲାଗବୋ, ମୋର୍ କନିଆ ଜାନଲା କହେଲେ। ହଁ। ମୋର୍ ସାରି ଦେବା ଦୁନିଆ। ହେ ବୋ, ଡରସୁ ଯେ ତୋର କନିଆକେ। ଛାଡ଼ ବୋ, କାହିଁ ସାରବା ତୋର ଦୁନିଆ ଆଉ ତୋର ମାଇଝି କେନେ ହେବା ମୋର୍ କନିଆ। କନିଆ, ମୋର୍ କନିଆକେ ହେନ୍ତା କହେସୁ ନା ବୋ? ନି, ହେନ୍ତା ନି କହେବା। ଆଉ? ନିଶା ଖୁବ୍ ହେଇଗଲା ନ, ଘର୍ ଯାଉଁ କହୁଛେଁ। ହଁ, ଯାଉଁ। ହଁ, ଚଲ୍। ଯେ ଶୁନ୍ ତ। ହେଁ? ତୁଇ କେତେ ଟଙ୍କାର ପିଇଲୁ? ମୁଇଁ 15। ମୋରଟା 20। 20, ଚଲ୍ ଯାଉଁ। ନା ବୋ ଦା। ହଁ। ହେଟା କାଣା ଗୁଟେ ଲେଖା ଦିଶୁଛେ ବୋ? କେନ୍ଟା? ହେଟା କାଣାଟେ? ହେଟା? ହଁ। ଶିବ ମନ୍ଦିର କାଁ ଯିବୁ? ଶିବ ମନ୍ଦିର ବେଲେ ବର୍ ଗୁଟେ ମାଗମା। ବର୍ କାଏଁ ମାଗବୁ ବୋ? ମଦ ମାଗମା। ଏନ୍ତା ବର୍ ଟେ ଦେବା ଯେ ଆମକୁ ଡେଲି ମଦ ପିଇବା ଲାଗି ମିଲୁଥାଉ। ଶିବ ମନ୍ଦିର ରେ, ଏ ବୁଆ। ଇ ବୁଆ। ଇଟା କିଏ କେନ୍ ଦେଖତୁ ବୋ? ଇବା, କିଏ ବୋ? ନା ବୋ। ତୋର ମୁହଁଟା ଚଡ଼କ ମାରି ଦେଇଛେ ଯେ ଚିହ୍ନି ନି ହେବାର, ହେ ଚିହ୍ନୁଥିବା ନା। Oh no! ଏ ବୋ, କାଁ ହେଲା ତତେ? ମୁହଁକେ ଉନ୍ମେ କରି ଇନେ ବସିଛୁ ଯେ। ମୁହଁକେ ଉନ୍ମେଛୁ ନି କହ। 4 ଦିନ ହେଲା ନ ବାଙ୍କ ମୋର୍ ଭିଜି ଯାଇଥିଲା, ସୁଖେ ଥିଲି ଯେ। ହଁ। ସେ ଆନ୍ଧ୍ରା ରାତି କରି ନି ଚୁଟି ବେଟା ନେ। ଖାଇଦେଲା? ଖାଇଦେଲା। ମୋବାଇଲ ଥି ବ୍ୟାଟେରୀ ନି ଥିଲା, କେନ୍ତା ମୋବାଇଲ କେନ୍ତା ହେବା କହ ତ? ତାପରେ ବି ମୋରଟା ବି ହେନ୍ତା ହେ। ଯେ ନା ହୋ, ଏ ହେମନ୍ତ। ଇନା କାଣା ଲଗେଇ ଦେଇଛୁ ଯନ୍ତ୍ର ଯେ ବସିଛେ ଅନନ୍ତ? ମାରିଦେବି ଗୁଟେ ମନ୍ତ୍ର ଯେ ଦୁଇଟା ଛାଡ଼ି ଯିବା ତୁମର ଯନ୍ତ୍ର ଫନ୍ତ୍ର ବୋ। ଏ ବୁଆ, ତାଙ୍କେ କହୁଛେ, କହୁଛେ, ଇତାକେ ଦେଖ। କେନ୍ତା ବୋ, ଇତାକେ କାଁ ହେଇଛେ? କେ ଜାନିଛେ? ନି କହ, ଇଟା ଟା ଦେ। ହେଁ? ଫିଉଛେ। ନି ଶୁନେ। ପୁରା, ପୁରା। ଏ, ର, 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 ମୁଇଁ ପଚରାସି ତାକେ। ନା ବୋ, କାଁ ହେଲା ବୋ ତତେ? ଏ ହେ। କାଁ ହେଲା ବୋ? କାଁ ହେଲା ତତେ? କାଁ ହେଲା କାନ୍ଦୁଛ? କିଏ କାନ୍ଦୁଛୁ? କିଏ କାନ୍ଦୁଛି? କହୁଛୁ ଆନ୍ଧ୍ରା ପିଲା ମତେ ଇନେ ମାରିଲା ଯେ ଦି ନି ଶୁନାବା, କେନ୍ତା ମାରଲା ଯେ? ହେଁ? ଆଚ୍ଛା, ମଦ ପିଇଛ କାଁ କରୁଛ? ହେଁ? ମଦ ପିଇଛ ଯେ କାଁ କରୁଛ କି ମଦ ତୁମକେ ପିଇଛେ? ଆମେ ମଦ ପିଉଛୁ ନା ହୋ। ହଁ। ନା, ମଦ ପିଇଲେ ତ ସବେ ମରି ଯିସନ୍, ତୁମେ ଜିଇଛ? କହିଦେ କାଁ କରି ପିଉଛୁ? ଇଟା ଆମର ଟାଇମ ପାସ୍ ହେବ, ହେଥିର୍ ଲାଗି ପିଉଛୁ, ବୁଝଲୁ? ନା ହୋ, ଟାଇମ ପାସ୍ ହେ ଯେ। ମଦ ପିଇଛ, କି ଭାଙ୍ଗ ଖାଇଛ, କି ଗୁଡ଼ାଖୁ ଖାଇଛ, ଇ ତିନ୍ହି ତ ମରୁଛ। ତମେ କେନ୍ଟା ପିଇଛ, କେନ୍ଟା ଖାଇଛ? ଏ ମଦ ଖାଇଛେ, ଆଉ ମୁଇଁ ମଦ ପିଇଛେ, ନା ଆଉ। ହଁ, ତମେ ଏନ୍ତା ତେ ବସିବ ଟିକେ। ଜଲଦି ଭାଗ, ନା ଆନ୍ଧ୍ରା ପିଲା ଆସବା, ନାହେଲେ ତମକେ ବି ମାରବା। ଜଲଦି ଭାଗ ଏଠାନୁ, ଜଲଦି, ଜଲଦି। ଠିକ କହୁଛୁ, ଭାଗୁ, ଭାଗୁ ବୋ। ଏ, ଟିକେ ଟିକେ ଧରିଛୁ କି ନି? ହଁ। ଇଟା ବି ନାହେଲେ ପିଇଦେବା। ବୁଝଲୁ? ଯାଉ, ଯାଉ। ରାମୁଲୋ ରାମୁଲା ମତେ ଦିୱାନା କରିଦେଲା। ରାମୁଲୋ ରାମୁଲା ମୋର ମନକେ ନେଇଗଲା। ରାମୁଲୋ। ଇତେ କାନେ କାଇବୁ କେ ମାଇଜି କାଇବୁ ରେ ୟାର, ଯେତେବେଲେ ଘରକେ ଢୁକଲେ ଲାତ ଘୁସା ବିଦା ଦଉଛେ ମତେ, ଆର୍ ଖାଇ କେ ମାଙ୍ଗ ରେ ତାଲା ଦେଖ ରେ ତାର ମାଇକା ଭାଗି ଦଉଛେ। ଇତାର ଲେଖେ କାନିଆ ମୁଇଁ ଜୀବନ ଥି ନି ଦେଖି ରେ ୟାର। ଇ ମୋର କାନିଆ ନେ ତ ମୋର ସାଙ୍ଗ ମାନେ ଭଲ ରେ ୟାର। ତାକୁ ପିଟି ମାରି କରି ମୁଇଁ ଡରେ କରି ହେଲେ ଖାଇସି। ଯିସି ମୁଇଁ ତାକର ନେକେ ଡରେ କରି ହେଲେ ଖାଇମି। ହେ ଦିୱାନା ଦିୱାନା କଲୁ ହାୟ ରେ ରାନୀ, ମୋର ଦିଲ ଭିତରେ ଜାଲି ଦେଲୁ ଯାଦୁ ମୋହନୀ। ତୋର ଘର ଆଗାଡ଼େ ଜୁଗିଛେ ପ୍ରିୟା ରେ, ତୋର ରାହ ମୋର୍ ସାଙ୍ଗ ମନକା ନେଇକେ ମାଗି ଯାଚି କରି ଖାଇବି। ରାମୁଲୋ ରାମୁଲା ମତେ ଦିୱାନା କରିଦେଲା। ମୁଇଁ ଆନ୍ଧ୍ର ପିଲା ରେ, ଦିଶୁଛେ ଚିକନ ଚାକନ ସୁନ୍ଦର ପିଲା ରେ। ମୁଇଁ ଯିସି ରେ, କେନ୍ତି ମଦ ମଦ ମହକୁଛେ ରେ। ଏ ବେଟା ରାନ୍ଧା ମତେ ରେ, ଆର୍ ଟିକେ ଢୁସ୍ ମେ ହେଇଥିଲେ ଚାଖନା ବି ମିଲି ଯାଇଥିତା ରେ। ଏ ଭାଇ। ହଁ? ଦେଖ ତ ରେ, ମୋର୍ ଆଁଠୁ ଚକ୍ରି ହେତିକି ଢୁଲି ଭାଗି ଦେଲା କାଏଁ, ଦେଖ ତ ରେ। ନି ଢୁଲି ରେ, ତୋର୍ ଆଁଠୁ ଚକ୍ରି ଆଁଠୁ ଥି ଲଟକିଛେ। ହେଁ? ତୋର୍ ଆଁଠୁ ଚକ୍ରି ଆଁଠୁ ଥି ଲଟକିଛେ। ଜିଇଛୁ ରେ। କିଏ ଯେ ମା। ଚଲ୍, ଏ। ହେଁ? ଦେଖିଦେମା, ଚଲ୍, କିଏ ଯେ? ଚଲ୍। ଚଲ୍। ଏ, ଆନ୍ଧ୍ରା, ତୁଇ? ତୋର୍ ଆଁଖ୍ ଫୁଟି ଯାଇଛେ, ଆମର ଆଁଖ୍ ଦିଶୁଛେ ରେ, ହେଁ? ଆସିକରି ଢୁସେ ଜୀବନ ପଲେଇଥିଲେ କେନ୍ତା ହେଇତା ରେ ମୋର୍? କାଲେ କାଲେ ଢୁସ୍ ମେ ହେଲି ବଡ଼କର ରେ। ନାଇଲେ? ଯଦି ମୁଇଁ ଆଁଖ୍ ଢୁସ୍ ମେ ହେଇଥିତି ନା, ତୁମର ଜୀବନ ପଲେଇ ଯାଇଥିତା। କାଏଁ ନା ବୁଢ଼େ ତୁଇ? ଧର୍ ତ ଧର୍ ଆନ୍ଧ୍ରାକେ, ମତେ ନେଲେ ଆନ୍ଧ୍ରାକେ ଧର୍। ଆଉ ତତେ ବତଉଛୁ ରହ। କାଏଁ ତ ବତାବୁ ରେ? ବତଉଛୁ ରେ ତତେ। ତୁଇ ମତେ ବତାବୁ। ହଁ, ବତଉଛୁ ତତେ। ତୁଇ କାଣା ବତାବୁ ମତେ କହ ତ? ପିଲା ଧରିକରି ଆଉଛେ ତତେ। ପିଲାକେ ଧରିକରି ଆଏ, ଜାଣା ଧରିକରି ଆ, ତୁଇ ମତେ ବତାବୁ। ହଁ, ବତରଉଛୁ। ଆନ୍ଧ୍ରାକେ ଶିଖଉଛୁ ରେ। ହଁ, ବତରଉଛୁ। ତତେ ବତରଉଛୁ। ତୁଇ କାଣା ବତରଉଛୁ ରେ? ଧାନ ବତରାମୁ ରେ। କାଣା ବତରାମି କହୁଛ? ଚଲ୍, ହେଟାକେ ଦେଖିନେମା, ଚଲ୍। ଚଲ୍, ଫୋନ୍ କର୍। ଦେଖିନେମା, ଚଲ୍। ଚଲ୍, ଫୋନ୍ କର୍, ସେ ଫୋନ୍ କର୍। ରହ, ରହ, ରହ। ଆମକୁ ନୁହେଁ କି ନା ଆନ୍ଧ୍ରା? ହଁ। କେଡ଼େ କେଡ଼େ ଆନ୍ଧ୍ରାକେ ପିଟି ପିଟି କରିଦେଇଛୁ, ବାନ୍ଧ୍ରା ବୋ ଆନ୍ଧ୍ରା, କାଁ ଆନ୍ଧ୍ରା ବୋ ଏଟା? ରହ, ରହ। ଫୋନ୍ କର୍। ଲାଗୁଛେ? ରହ, ନି ହଲ, ରହ। ହ୍ୟାଲୋ। ହଁ, ଏ ଭାଇମାନେ କେନ ଅଛ ରେ? ପଲକ, ପଲକ। ଜଲଦି ଇମିଡିଏଟଲି ଆସ ତ ଇନେକେ हमर ଶିବ ମନ୍ଦିର କେ। ଜଲଦି କହ, ଜଲଦି ଆସ। ଜଲଦି ଆସ, ଆନ୍ଧ୍ରା ଆମକୁ ଡିଷ୍ଟର୍ବ କରିଦେଲାନ ଇତି। ଆଜ୍ ପୁରା ପିଟମା, ଛାଡ଼ୁନି, ଛାଡ଼ୁନି, ଜଲଦି ଆସ। ଆସ, ଆସ, ପୁରା ଆସ। ଆଜ୍ ଆନ୍ଧ୍ରା ବତାମା। ବତାମା। ଚଲ୍, ଚଲ୍, ଚଲ୍। ବକୱାସ ଲୋକ୍ ଆଉ ବକୱାସ କଥା, ମୁଡ୍ ଗରମ କରସି ଦୁହିଟା। ହେଲେ ତୋର୍ ବକ୍ ବକ୍ ଶୁନି କରି ସୁନା ମାଇଣ୍ଡ ଫ୍ରେଶ ହେଇସି ରେ। ତୋତେ ସିନା ପୂଜୁଥିସି ମୋର୍ ଭଗବାନ ବଲି, ହେଲେ ତୋର୍ ଜାନୁର ଦର୍ଶନ ଥି ପବ୍ଲିକର ଦେଖ ରିଏକ୍ସନ ରେ। କଥା ଶୁନ, ଆନ୍ଧ୍ରା ନୁହେଁ ଆସେ। କେନ୍ତା ହେବା ଯେ ପ୍ଲାନିଂଟା କହିଦେମି, ବୁଝିଲ? ଚલો, ଆସ କହିଦେଉଛେଁ, ଆସ। ଦେଖ, ଇତାର ସେଣ୍ଟ ନା ଆନ୍ଧ୍ରା ପାଇଯିବାନ। ହଁ। ପୁରା 2 ସେକେଣ୍ଡ କୁତ୍ତେ ଲାଗ୍ବା। ହଁ। ଜାନିଛ ତ? ହଁ। କୁକୁର ନାକ ନୁ ଭିତର ଅଜା ଆଏ କୁକୁର ମାନଙ୍କର। ହଁ। ପାଇଯିବାନ ତାର ସେଣ୍ଟ। ହଁ। ଚିନ୍ତା ନି କର, ଆସଲେ ତାହାକେ ପୁରା ଏନ୍ତା ମାରମା ନା। ହଁ। ଘେସରେ ଦେମା। କିରେ ଚାଖନା, ଚାଖନା, ମହାକୁଶ ରେ, ଯିସି ରେ। ଦେଖୁନ୍ ତ, ନୁନ୍ ନୁନା ଲାଗିଛେ ନି, ଖାଇ ଖୁଆ। ଚାଖନା ରେ। ଚାଖନା କାଣା ଥିଲା ରେ, ମାର୍ ଟିକେ ହେଇଯାଇଥିତା ନା, କାଣା ଲାଗିଥିତା? କାଣା ଲାଗିଥିତା? ଆଚ୍ଛା, ହେଲେ କାଣା ରେ ୟା? ମାଲ୍। ଚାଖନାକେ ଖା। ମାଲ୍ ତ ହେଡ ଦେମୁ। ଦେମୁ, ଖା। ହେଲା। ମଦ ବି ଦେମୁ, ଚଖନା ବି ଦେମୁ, ଦାରୁ ବି ଦେମୁ, ପାନ୍ ବି ଦେମୁ। ବୁଝଲୁ? ଆରାମ ସେ ଶାନ୍ତି ବସିକି ପିଇବୁ, ହେଲା। ଇଦି ଚଲ୍, ଇଦି ଚଲ୍। ମୁଇଁ ଆନ୍ଧ୍ରା ପିଲା ରେ, ଦିଶୁଛେ ଚିକନ ଚାକନ ସୁନ୍ଦରା ପିଲା ରେ, ଯାଉଁ ରେ। ସତେ ସୁନ୍ଦରା ରେ। ଆ, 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 ବସ୍, ବସ୍, ବସ୍। ରହ, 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 ରହ। ଦେଖ, ଆରାମ ସେ ବସ୍, ହେଲା। ତୋତେ ଇନେ ମଦ ବି ଦେମୁ, ଚଖନା ବି ଦେମୁ। ବସ୍, ବସ୍, ବସ୍। ଏ ବା, ଇନେ ବସ୍। ଇନେ କହିଛୁ। ହଁ, ଇନେ ବସ୍। ମଜା ଥିବ। ବସ୍, ବସ୍। ହଁ। ହେଲା। ହଁ। ଏଖେନ୍ ତୋତେ ଆମେ ମଦ ଆଉ ଚାଖନା ଦେମୁ। ରେଡି? ଖାଇଛେ ବୋ। ଖାଇଛେ ବୋ। ଚଲ, ଦେ ମଶା ବୋ। ଜାନି ଦେଲୁ ଯାଦୁ ମୋହନୀ, ତୋର ଘର ଆଗାଡ଼େ ଜୁଗିଛେ ପ୍ରିୟା ରେ, ତୋର ରାହ ଦେଖୁଛେ ମୁଇଁ ଦୁନିଆ ରେ। ରାମ ଲୋ, ରାମ ନା, ମୋତେ ଦିୱାନା କରିଦେଲା। କି ମାର ରେ, ମରି ମରି ଯିବା ରେ, ଚାଲ, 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 ଚାଲ। ମୁଇଁ ଥିଲି ଚିକନ ଚାକନ ସୁନ୍ଦର ପିଲା ରେ, ମତେ ପିଟି ମାରି କରି ବନେଇ ଦେଲେ ବାନ୍ଦରା ପିଲା ରେ।